ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ସୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ତ 3 ମାସ ଗ୍ୟାପ୍ ହେଇଗଲା, ମୁଇଁ ଭିଡ଼ିଓ ନାଇଁ ଦଉଥି। ତ ଇନୁ ଇଆଡ଼କେ ରେଗୁଲାର ମୋର୍ ବ୍ଲଗ୍ ଦେମି। ତ ଚାଲୁନ୍, ଆଉ ଛୋଟେ ବ୍ଲଗ୍‌ରୁ ଷ୍ଟାର୍ଟ କରୁଛେଁ। ତ ଇଟା ସକାଳ ଟାଇମ୍‌ଟା ଦେଖୁନ୍, ଆଉ ରନ୍ଧା ବଢ଼ା ସବୁ ସରଲା, ଆଉ ଇଟା 4 ବଜେ ପାଖାପାଖି। ଆଉ ଦେଖୁନ୍, ଏଟା ସେ ପଟାଟୋ ବଲ୍ସ ଯେନ୍ ଥିଲା ଫ୍ରିଜରରେ, ତ ଆନିକିରି ଇଟା ଦୁଇପହରେ ତାକର୍ ତାକର୍ ଇଟା ଦୁଇଟା ଛାନିଛନ୍। ବେଲେ ପ୍ଲାଷ୍ଟିକ୍ ଏ, କେନ୍ତା ତଗଲେଇ ଦେଇଛେ ଦେଖୁନ୍ ଆନିକରି। ଆଉ ଛୁଟି ହେଲା ପରେ ତ ଇଟା ଚାଲିଛେ ନ ଦୁଇ ଜଣଙ୍କର ଏକା। କେନ୍ ଦିନ ଶୋଉଛନ୍ ଦୁଇପହରେ ତ କେନ୍ ଦିନ ନେଇ, ନାଇଁ ହେଲେ କେତେବେଲେ ଡ୍ରଇଂ, ପେଣ୍ଟିଂ, ଟିଭି କି ତାକର୍ ମ୍ୟାଗି, ପାସ୍ତା, ଚିପ୍ସ ଚାଲିଛେ ନ ସବୁବେଲେ। ତ ଏ ଦେଖୁନ୍, ଡର୍ ଲାଗ୍ସି, କାଁ କରବେ। ଏଟା ତାର୍ ବାପାକେ ଦେଖଉଥିଲି, ଅବସ୍ଥା ଦେଖ ବୋଲିକିରି। ତ ଏଟା ଦୁଇ ଦୁଇଟା କରି ଚାଲିଥିଲା ବେଲେ ମୁଇଁ ଭଲ୍ କରି ଫ୍ରାଏ କରିଦେମି ବୋଇଲି, ଏଟା ଆନିଛେ ପ୍ୟାକେଟ୍। ଆଉ ମତେ ନାଇଁ ବି ଦିଅନ୍ ସେମାନେ, ତାକର୍ ତାକର୍ ସବୁ କରି ବସୁଛନ୍ ଇହାଦେ। ଦେଖୁନ୍, ତ ଟିକେ ମୁଇଁ କରିଦେସି। ଆଉ ଏଟା ଚା ଟିକେ ଥିଲା, ତ ଗରମ କରିଦେସି। ତ ଫ୍ରେଣ୍ଡସ୍, ରାତି ଟାଇମ୍ ଇଟା, ଆଉ କିଛି ନାଇଁ, ରୁଟି ସନ୍ତୁଲା ଟିକେ ଏକା କରିଛେଁ। ଆଉ ଯେନ୍ ଗରମ ହଉଛେ ଯେ ତ ନାଇଁ କହୁନ। ଆଉ ଫ୍ରେଣ୍ଡସ୍, ପୁରା ଛୋଟେ ବ୍ଲଗ୍ ଏକା ମୁଇଁ ଆଜି କରିଛେଁ। ଆଉ ଏଟା ସବୁ ପରିବାକେ ସୁଖା କରି, କଡ଼େଇରେ ପୁରା ସୁଖା କରି ଭାଜିଦେମି। ଆଉ ଇଆଡ଼େ ଏଇଟା ଦୁଇ ବାପ ଛୁଆର୍ ଲାଗି ରୁଟି, ବେଲେ ପରୀ ଲାଗି ଆଉ ତାର୍ ବାପାର୍ ଲାଗି। ଆଉ ରିଉ ଆଉ ମୁଇଁ ଆମେ ପଖାଳ ଖାଏମୁ। ତ ଏଇଟା ଦେଖୁନ୍, ରାତିରେ ଏଇଟା, ରାତି ବେଲେ ସନ୍ଧ୍ୟା ଟାଇମ୍। ଏଇଟା କପଡ଼ା ଲତା ସବୁ ଚୁନ୍ତିକି ଥୁଇ ଦେଇଛେଁ, ବାରିଆଡ଼କେ ଟିକେ ଯିମା। ଆଉ ଏଇଟା ନିଜେ ଯାଉଛନ୍, ତ ମୁଇଁ ଏଇଟା ଆଉ ରିୟା ଟିକେ ଏଇଟା ବାହାରକେ ବାହାରିଥିଲୁ, ବାହାରେ ହେଲେ ଟିକେ ଭଲ୍ ଲାଗ୍ବା କେଁ ବୋଲିକିରି, ବାକି ବାହାରେ ବି ବିଲକୁଲ ହିଁ ନାଇଁ ଭଲ୍ ଲାଗୁଥାଇ, ବହୁତ ଗରମ ପୁରା। ତଥାପି ବି ବାହାରେ ଟିକେ ବୁଲମା ବୋଲିକିରି ଦୁଇ ମା ଛୁଆ ଏଇଟା ଆମେ ବାହାରିଛୁଁ ଟିକେ। ତ ଫ୍ରେଣ୍ଡସ୍, ଟିକେ ଟାଇମ୍ ବୁଲାବୁଲି କଲୁଁ ବାହାରେ, ଆଉ ଏଇଟା ସେ ଆସିକି ଦେଖୁଛେ ଟିଭି। ତ ଆମର୍ ବାଇଗନ୍ ଗଛର ଅବସ୍ଥା ଦେଖୁନ୍, ନଦୀ ପାଣି ଆସ୍ବା କେଁ ବୋଲିକିରି ଏଇଟା ଅଟକିଛେଁ, ଆଉ ଦେମୁ ବୋଲିକିରି, ବାକି ଏତ୍କି ବେଲେ ତକ୍ ନାଇଁ ଆସ୍ବା ତେଲ୍, ତ ଭାବୁଥିଲି ଦେଇଦେମି ବୋଲିକିରି। ଆଉ ଇଆଡ଼େ ଦେଖୁନ୍, ମୁଇଁ ସକାଳୁ ଦେଖାମି ମଲ୍ଲୀ ଗଛ୍, କେତେ ଫୁଲ୍ ଫୁଟୁଛେ ଯେ ପୁରା। ଆଉ ଇ ବର୍ଷ ମୁଇଁ ବଡ଼ି ବୁଡ଼ା ନାଇଁ ପକେଇଥାଇ ତେଲ୍, ଏନ୍ତା ବର୍ଷା ବୁର୍ଷି ଲାଗି, ଖରା ଲାଗି, ବିହାଘର ପାତି ଥିଲା ତ ଗହଲି ଗୁହଲା ଗଲି। ଆଉ ଇନେ ଏଇଟା ଦେଖୁନ୍, ପକେଇଛେଁ ଟିକେ। ତ ମୁଇଁ ଖୁଲ୍ଲା ବେଲ୍କେ ଭଲ୍ସେ ଦେଖାମି ନ, ପୁରା ରାତି ହେଇଯାଇଛେ, ତ ଏଇଟାକେ ଢାପି ଢୁପା କରି ରଖିଦେଇଛେଁ। ସକାଲୁ ଯେତେବେଲେ ଖୁଲ୍ଲା ବେଲ୍କେ ମୁଇଁ ଆପଣମାନଙ୍କୁ ଦେଖାମି। ତ ଫ୍ରେଣ୍ଡସ୍, ପାଣି ଆସ୍ଲାନ, ଆଉ ଗଛମାନଙ୍କୁ ଟିକେ ଆମର୍ ରିଉ ଇଟା ରେଡ଼ି ହେଇଯାଉଛେ ପାଏନ୍ ଦେବାର୍ ଲାଗି। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍‌ରେ। ତ ନେକ୍ସଟ ଦେଖ, ସିଧା କର ବେଟା। ଯାହା ବି ହଉଛେ, ମୁଇଁ ସେଟା ଆପଣମାନଙ୍କ ସାଙ୍ଗେ ସେୟାର କରମି ଆଉ ରେଗୁଲାର ବ୍ଲଗ୍ ବି ଦେମି। ତ ଫ୍ରେଣ୍ଡସ୍, ଚାଲୁନ୍, ମୁଇଁ ସିଧା କର, ସିଧା କର, ଜନା ଯିବା। ଆଉ ଗୋଟେ ବ୍ଲଗ୍‌ରେ। ତ ଏଇନେ ଏଇଟା ସବୁ ପାଣି ପୁଣା ଏଇଟା ଛିନା ହଉଛେ। ତ ଫ୍ରେଣ୍ଡସ୍, କାଲି ଫିର୍ ଭେଟ୍ ପଡ଼ମା ଆଉ ଗୋଟେ ବ୍ଲଗ୍‌ରେ। ତ ସେତ୍କି ବେଲ୍ ତକ୍ ଚ୍ୟାନେଲ୍‌କେ କଣ୍ଟିନ୍ୟୁ କରୁନ୍, ଆଉ ଭଲ୍ ଲାଗଲେ ଲାଇକ୍‌ଟେ କରୁନ୍, ଯେନ୍‌ମାନେ ନୂଆ ଯୋଡ଼ି ଅଛନ୍ ମୋର୍ ଚ୍ୟାନେଲ୍‌ରେ ଟିକେ ସବସ୍କ୍ରାଇବ୍ କରିଦଉନ୍।